କେନେ ରହେଲୁ ରେ ଧନ? ସାଙ୍ଗେ ଖାଇ ସାଙ୍ଗେ ଗାଧଇ ଯାଇ ରେ ଧନ। ମୁଇଁ ଇହାଦେ କେନତା କରିବି ଭାବିଲୁ ନାହିଁ ରେ ଧନ। କାଇଁ ରେ? ଇ ବୁଆ, କାଁ ହେଲା ଦଦା ଶେଖର? କାଏଁ ବାହାରୁଛେ ତୋର ଆଁଖି ନୁ ଇ ଅଶ୍ରୁ ଧାର? କାଁ ହେଲା? କହି ପକା, ପଛେ କାନ୍ଦବୁ, କହ। ମୋର୍ କନିଆ ବୋ। ମରିଗଲା? ଆଉ? କେନ୍ ପିଲା ସାଙ୍ଗେ ଭାଗିଦେଲା। କେନ୍ ପିଲା ସାଙ୍ଗେ ଭାଗିଦେଲା? ଇ ବୁଆ। ନି ସିମେଣ୍ଟ ଭୁଇଁଏ, ମୁଡ୍ ଫାଟିଯିବା। ଆରେ ଦେଖ, ମୁଡ୍ ପିଟି ହଉଛେ। କାଁ ହେଲା? ଏ ବାବୁ। ହଁ। ଶୁନ୍ ତ। ହଁ। ମୋର୍ କନିଆ ତ ପଲାଲା। ହଁ। ବାକି ତୁଇ କାଁ ହେଲା ଯେ ଏନେ ମୁଣ୍ଡଟା ପିଟି ହଉଛୁ? ଏ ଅଜା, କାଁ କହେବି? ନାଁଟାକେ ତୋର୍ କନିଆ ଥିଲା ଗା, ନେହେଲେ 90% କନିଆ ତ ମୋର୍ ଥିଲା। ନି ଗା, ଆଉ 2 ଦିନ ଛାଡ଼ିକିରି ମୋର୍ ସାଙ୍ଗେ ଯିବି କହିକିରି ବାଦା କରିଥିଲା। ୟା ବୁଆ। ଆଉ ଅଲଗା ପିଲା ସାଙ୍ଗେ ଭାଗିଦେଲା। ଦେଖ ତ, ମତେ କେନ୍ତା ଲାଗୁଛେ ଜାନୁଛୁ? ହଁ ଯେ ଛାଡ଼, ଏ ଅଜା, ଛାଡ଼ ହେ କଥା। ହଁ। जो हुआ सो हुआ। ହଁ। ଆଚ୍ଛା, ମତେ ଗୁଟେ କଥା କହ। ଗଲା ବେଲେ କାଁ କାଁଟା ନେଇକିରି ଯାଇଛେ? ହଁ, ସଲଖେଇକିରି କହ। ଅଗର କନ୍ 50,000 ଟଙ୍କା। 50,000? ଆର ସୁନାର ହାରଟା ନେଇକିରି ପଲାଲା ବୋ ବାବୁ। ସୁନାର ହାର? ଏ ଅଜା, ସୁନାର ହାର ନେଇକରି ଗଲା, ସୁନାର ହାର। ଆଉ କରିଦେଲା ତୋର୍ ଜୀବନ ଅନ୍ଧାର। ଏ ଦା, ତୁଇ ବେକାରଟାକେ ଜିଇଛୁ ବୋ। ଡଷ୍ଟବିନ୍ ଥି ଡେଗେ ହେଇକିରି ମରିଯିବାର କଥା। ଏ, କାଁ ବଏଲୁ ବେ? ନି ଗା। ହଁ। ସେ ଯେନ୍ତା ବି ହଉ। ହଁ। ଏ ଭାଇ। ହଁ। ଚଲ୍ ବୋ, ଟିକେ ଖୁଜି ଲାଗବୁ ନ। ମୋର୍ କନିଆକେ ଖୁଜମା। ଖୁଜମା। ତୋତେ ଦୁଃଖ ଲାଗୁଛେ ତାର୍ ମାନେ? ହଁ, ମହା ଦୁଃଖ ଲାଗୁଛେ ବୋ। ମତେ ବି ଲାଗୁଛେ। କାଁ ଯେ କହେଲେ। କାଁ ହେଲା ଯେ? ନି, ନି, କାଁ ହେଲା? କାଁ ହେଲା ବୋ? ଛାଡ଼, ଆଉ ନି କହେ, ପିଟି ପକାବୁ ତୁଇ। ମୁଇଁ ଇହାଦେ କେନ୍ତା କରବି, କାଣା କରବି, କିଛି ଥମ୍ ନି ପାଏବାର୍ ବୋ ଭାଇ। ଏ ଦଦା, ହେବାରଟା ଅଏନ୍ ଗୁଟା ଦୁ ପିଲା ହଇରାଣ ହେଇଯିବେ ବୋ। କେନ୍ତା? କେନ୍ତା ବେ? ନି ଗା, ବହୁ ଘରେ ଭଲ୍ ଟା ଥିଲେ, ଭଲ୍ ଲୋକ୍ ଥିଲେ, ଯେତେବେଲେ ବି ତାକର୍ ଘର୍ ଦି ବୁଲି ବୁଲା ଆଏଲେ, କେଭେ ମନା ନି। କାଏଁଟା? ପାଏନ୍ କାଏନ୍ଟା କହୁଛେ, ପାଏନ୍ କାଏନ୍ଟା କହୁଛେ। ଆଚ୍ଛା, ଆଚ୍ଛା, ଶୁନ୍ ତ। ହଁ। ବହୁ ଘରେ ଗଲା ବେଲେ ହଁ। ଶାଢ଼ୀ ପିନ୍ଧିଥିଲେ କି ନି ପିନ୍ଧି? ଶାଗୁଆ କଲର୍ ଆଏ ବୋ ବାବୁ। ଶାଗୁଆ କଲର୍? ହଁ। ହାୟ ତୋର୍ ଶାଗୁଆ, ଶାଗୁଆ ଶାଢ଼ୀ ରେ। ତୋର୍ ଶାଗୁଆ ଶାଗୁଆ ଚୁଡ଼ି ରେ। ନି, ମାନେ ମୋର୍ କହେବାର୍ ମାନେ, ଆଚ୍ଛା ରହ ତ। ହଁ। ବହୁ ଘରେ ଗଲେ ବେଲେ କେତେଟା ଛୁଆ ପିଲା ଧରିକିରି ଯାଇଛନ୍? କେନ୍ତା କଥାରା ଲାଗ୍ସୁ ଗୋ ତୁଇ? କାଁ ହେଲା? ମୋର୍ କେଭେ ଛୁଆ ହେଲା ଯେ ଛୁଆ ପିଲା ଧରିକିରି ଯିମା? ତ ତୋର୍ ଛୁଆ ପିଲା ନିହା ହୁଏ କେଁ ନା? ଆଚ୍ଛା, ଶୁନ୍ ତ ଦାଦା, ତୋର୍ ବିହାକେ କେତେ ବରଷ ହେଲା? ଫେର୍ ଅଡ଼ଙ୍ଗ ବାଗିର୍ ପଚରାଲା। ହଇବ, 7 ବରଷ ହେଲାନ ବାହାଘରଟା, ତୁଇ ନାଇଁ ଜାନି? ତୋର୍ ବିହାକେ 7 ବରଷ, ଛୁଆ ପିଲା ଗୁଠେ ନି। ବହୁ ଘରେ ଆଘେନୁ ଭାଗି ଦେବାର କଥା। କାଁ ବୋଲଛୁ? ନି, ନି, ମାନେ ମୋର୍ କହେବାର୍ ମାନେ ଗା, କାଏଁ କହେବୁ ଦାଦା, ପାଉଡର ଟିକେ ଆଜ୍ ମାଖି ଦେଇଛେଁ ଯେ ଥୁଥୁନାଟା ସରଲି ବୁଲୁଛେ। ଇ, ପାଉଡରଟା ମାଖିଦେଲୁ ଯେ ଥୁଥୁନାଟା ସରଲବା ନି? ଇତାକେ ଦେଖ, ତାର୍ କନିଆ ଭାଗି ଦେଇଛେ, ହେଟା ବଡ଼୍ ନି ହେଲା। ମୁଇଁ ପାଉଡର ମାଖିଛେଁ ଯେ ମୋର୍ ଥୁଥୁନା ସରଲୁଛେ କି ସଟକୁଛେ, ହେଟା ବଡ଼୍ ହେଇଗଲା। ବେ, ମୋର୍ ମୁଡ୍ ଖରାପ ନି କର, ବୁଝଲୁ? ତାର୍ ମାନେ ତୋର୍ ମୁଡ୍ ଏଖେନ୍ ତକ୍ ଖରାପ ନିହା ହଏ? ପହେଲା ତୁଇ ମତେ କହ, ହଁ। ଯେ ପାଉଡର ମାଖଲେ ଥୁଥୁନା କେନ୍ତା ସରଲବା? କହ। କ୍ୟାରମ ବୋର୍ଡ ଥି ପାଉଡର ଦେଲେ ସରଲିସି କି ନି ସରଲେ? ସରଲିସି। ତାସ୍ ଖେଲଲା ବେଲେ ବି ପାଉଡର ଦଉଛୁଁ, ହେଟା ବି ସରଲୁଛେ। ଥୁଥୁନାଟା କେନ ଅଛେ? ଥୁଥୁନାଟା ମୁହୁଁ ଥି ଅଛେ ବୋ। ପାଉଡରଟା କେନେ ମାଖିଛେଁ? ମୁହୁଁ ଥି ମାଖିଛୁ। ବେଲେ ଥୁଥୁନାଟା ନି ସରଲେ? ଏ ବାବୁ। ହଁ। ତୁଇ ଖୁଚି ଲାଗବୁ ହେଲେ ତ ଲାଗ, ହଁ। ଆରେ ନାଇଁ ହେଲେ ତୋର୍ ବାଟେ ତୁଇ ଯା। ହଁ, ମୁଇଁ ଭାବୁଛେଁ ଦାଦା, ମାମୁଁ ଘର୍ ଟିକେ ଯିବି। ଏ ବାବୁ, ଆ, ଆ, ଆ। କେନ୍ତା ହେଲା? ଶୁନ୍ ତ। ହଁ। ଇ ପୁଲିସକେ ଟିକେ ହେଲେ ଖବର ନି କରି ଦେଇଥିତା। ଠିକ୍ କହୁଛୁ। Good idea. ହଁ। କନିଆ କାହିଁ ଯିବା? ପୁଲିସ ଆମକେ ଖୁଜିକିରି ଦେବା। ପୁଲିସକେ ଟିକେ ଲଗାମା। ହଁ, ହଁ। ରହ, ଲଗାଉଛେ। ହଁ, ଲଗା। ପୁଲିସର ନମ୍ବରଟା କହ, କେତେ କି? 100 ନମ୍ବର। Bring the action. Bring the action. ଆଜ୍ଞା, ନମସ୍କାର। କାହାର? କାଏଁଟା? କନିଆ। ତମର? କାଏଁଟା? କନିଆ ହୋ। ତମର? ତମର ବି ନୁହେଁ। ତମେ ତ ଅଙ୍ଗନବାଡ଼ି ପାର୍ଟି ହବ, ତମର କେନୁ କନିଆ? ଆଚ୍ଛା, ତ ତମର କେନେ, ତମେ ତ ମାଉସୀ ଓ ତମର ମଉସା ହେବା, କନିଆ କେନୁ? ମୁଇଁ ବି ଟିକେ ଭାଇ। ଡଲୁଗଁ, ଡଲୁଗଁ। ମତେ ଯେନେ ପୁଲିସ ବାଗିର୍ ଲୋକକେ ଦେଖିଲେ ଠନକି ମାରିଦେସି। ଡଲୁଗଁକେ ଦେଖିଲେ ଠନକି ମାରିଦେସି। କାଏଁ କହିଲେ ପାଏନ୍ର ଅଭାବ ହେଇଗଲା। କିଛି କଥା ନାଇଁ। ଚଲୋ। ପୁଲିସ! ସେ ଆମେ ଡାକିଥିଲା ଯେ, ଫୋନ କରିଥିଲା ଯେ। ଏ ବା ଇନ୍ସପେକ୍ଟର ଡଲୁଗଁ। ତୁଇ ତ କହେଲୁ ମତେ, ଇନ୍ତି ଲାଗିଯାଇଛେ, ମରିଗଲା। ଆଜ୍ଞା, ନମସ୍କାର। ନମସ୍କାର। କାହାର ବେ? ମୋର୍ ଆଜ୍ଞା। ଆବେ ଠିକ୍ ସେ କହ, କାହାର ହଜିଛେ? ନି, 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 ମାନେ, ହମର। ମଜାକ ନି ବେ, କାହାର ହଜିଛେ ସିଧା କହ। ନି, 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 ମୋର୍ ଆଜ୍ଞା। ମୋର୍ ଆଜ୍ଞା। ତୋର ହଜିଛେ? ମଜାକ ନି କରବ। ମୁଇଁ କେନ୍ ଜାନିଛ କି ନି? କିଏ ଆଜ୍ଞା? ଡଲୁଗଁ। ମତେ ଦେଖିଲେ ଲୋକମାନକେ ଠନକି ମାରି ଦେସି। କାଏଁ ଜାନିଛ? ପାନି କମ୍। ବେସ୍, ପାନି କମ୍, ଡଲୁଗଁ। ଇନ୍ସପେକ୍ଟର ଡଲୁଗଁ। ଆଜ୍ଞା, ନମସ୍କାର। ନମସ୍କାର। ଦସ୍ତଖତ ନି କର ତୁ। ଡର ଲାଗୁଛେ ଆଜ୍ଞା। ଆଚ୍ଛା, ତୋର କନିଆ ହଜିଛେ? ଆଜ୍ଞା। କେତେବେଲେ ହଜଲା? ହେଟା ମୁଇଁ ନାଇଁ ଜାନି ଆଜ୍ଞା। ଆବେ ତୋର କନିଆ ହଜଲା, ତୁଇ ନି ଜାନି, ଆଉ କିଏ ଜାନବା? ମୋର୍ କନିଆ ହଜଲା ଯେ କେତେବେଲେ ଗଲା, କେନ୍ତା ଗଲା, ମୁଇଁ କେନ୍ତା ଜାନମି ଆଜ୍ଞା? ଆବେ ତୋର କନିଆ ମାନେ ତୁଇ ଜରୁରୀ ଆଏ ଜାନବାରଟା, କେତେବେଲେ ଗଲା, କେନିକେ ଗଲା, କାହାର ସଙ୍ଗେ ଗଲା, କେନ୍ତା କେନ୍ତା ଗଲା। ତୁମର ଗୁଟେ ଟାଇମିଂ ସେନ୍ସ ନି ନ ବେ। ହେତେ କଥା ମୁଇଁ ଜାନିଥିଲେ ତମକେ କାଁ କରି ଡାକତି ହୋ? Suspected person. I mean to say doubt. କାହାକେ ଡାଉଟ କରୁଛ? ମୁଇଁ ନୁହେଁ ଆଜ୍ଞା। ତତେ ଆଉ ନି କହେବାର୍ ବୋ। ଆଉ କାହାକେ ଡାଉଟ କରୁଛ କେଁ? ଆଜ୍ଞା, ସେ ମୁରଲୀ ତ ନି ହେଇଥିବା। କାଏଁଯେ କହେଲେ ସେ କଏରୁ ବବାର ଝିକେ ନେଇଥିଲା ଯେ ତ 7 ଦିନ ରଖି ନି ପାରଲା, ଆନିକରି ଫେର୍ ଘରେ ୱାପସ୍ ମଢ଼େଇ ଦେଇଛେ। ହଁ, ମଢ଼େଇ ଦେଲା ଆଜ୍ଞା। ମଢ଼େଇ ଦେଲା। ନେକ୍ସଟ। ହଁ, ହଁ। ନେକ୍ସଟ କାହାକେ ଡାଉଟ କରୁଛୁ? ଅଲଗାଟା କହୁଛ? ହଁ। ଆରେ ସେ ଟେମା ବି ତ ନି ହେଇଥିବା ଆଜ୍ଞା। ତାପରେ ତ ସେ ବଣ୍ଟି ଘରର୍ କୁକୁରା ଚୁରେଇଥିଲା ଯେ 6 ମାସ ହେଲାନ ଜେଲ୍ ଥି ଅଛେ। ହଁ, ଜହଲେ ଅଛେ ଆଜ୍ଞା, ଜହଲେ ଅଛେ। ହଁ। କାହିଁ ଆପଣ, ମାନେ ଆପଣ ଖୁଜା ଖୁଜି କରୁତ୍ କହୁଛେ। ୟେସ୍। ଆପଣ। ଇତାର କହେବାର ହିସାବରେ ଆଜ୍ଞା, ଆପଣ କୁକୁର ଗୁଲି ମାରିଦେବି, ଡଲୁ କମ୍। କୁକୁର ଲଗେଇକରି ଟିକେ ଅନୁସନ୍ଧାନ କରୁତ୍ ଆଜ୍ଞା। ହେଟା କହୁଛୁ। ଡଲୁ କମ୍, ଇନ୍ସପେକ୍ଟର ଡଲୁ କମ୍, ଯେନ୍ କେସ୍ କେ ଧରସି କି ନି, ହେ କେସ୍ କେ ବି ଠନକି ମାରି ଦେସି। କାଁଜେ କହ? ପାନି କମ୍। ଆଜ୍ଞା। ପାନି କମ୍, ପାନି କମ୍, ଇନ୍ସପେକ୍ଟର ଡଲୁ କମ୍। ହଁ, ଆଜ୍ଞା। ତମର କେସ୍ ଜଲଦି ସମାଧାନ ହେବା। ଡରବାର ନାଇଁ। ଆଚ୍ଛା, ଗୁଟେ କଥା ମତେ କହ। ହଁ। ଇ ପାଖେ କେନେ ପଣ୍ଡିତ ଅଛେ? ହେ, ନି ନେଇଥିବା ଆଜ୍ଞା। ତତେ ପଣ୍ଡିତ ନେଇଥିବା ନି କହେବାର୍। ଆଉ? ପାଖ ଦି ଆସ, ପାଖ ଦି ଆସ। ଦିଟେ ଜନି ପକାଲେ କାଣେ ହେବା କହ? କାଣା ହେବା ଆଜ୍ଞା? ସଡନ ଧରି ପକାବି। କାହାକେ? ତାର ମାଏ ଝି କେ ବୋ, କାହାକେ କହେସି? ମୋର୍ ମୁଡ୍ ଖରାପ ନି କର ୟାର। ପୁଲିସ କେସ୍ ଥି ପଣ୍ଡିତର କାଏଁ କାମ ଆଜ୍ଞା? ଏ, ତୁ ଅତକା କଥା ଲାଗି ପାଞ୍ଜି ପୁସ୍ତକ ଦେଖବାର ଅଛି ତ ଚଲ, ନିଲେ ମତେ ବି ଥକା ଲାଗଲାନ। କେତେ କାଁ ଆପଣ ତ ପାଖରେ ଖୋଜବି କାଁ, ଇ ଘର ସେ ଘର। ଖାଲି ଦିଖ ଟିକେ ଜାନବାର ଅଛି। କାଣା କହୁଛୁ? ଏନ୍ତା ଦିଖ ଦେଖିକିରି କେସ୍ ସଲଭ କରସ? ମୋର୍ ଜୀବନ ଯେ 50 ପଟ କୁକୁରା, 100 ପଟ ଗାଏ ବଲଦ ମିଶେଇକିରି ଖୋଜିଛେଁ। ସବୁ ପାଞ୍ଜି ପୁସ୍ତକ ଭରସା। ପାଞ୍ଜି is main important. କେନ୍ତା କରମା? ଡରୁ କାଁ? ହଁ, ହେଲେ କହୁଁ। ହଁ ଆଜ୍ଞା, ହେନ୍ତା ହେଲେ କର, ମୋର୍ କନିଆକେ, ନି, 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 ମାନେ, ତାର୍ କନିଆକେ ଖୋଜି ଦିଅ। ହଁ। ହେନ୍ତା କର। ହେନ୍ତା କରୁ ଆଜ୍ଞା। ହଁ। ଇରାକେ ଗୁନ୍ଦଲା ଗୋପାଲ ହେଇଗଲାନ। ଆଚ୍ଛା, ତତେ ତୋର୍ କନିଆ ଦରକାର। ଆଜ୍ଞା, ଆଜ୍ଞା। କନିଆ ଦରକାର। କନିଆଟେ ଦରକାର ଆଜ୍ଞା। କନିଆ, କନିଆ। ଦେ ତାହେଲେ ଫୋନ୍ ଟିକେ ଦେ। ର, ମୋରଟା ଦଉଛେଁ ର। ହଁ, ହ୍ୟାଲୋ। ହଁ, ମିଶ୍ର ବାବୁ। ସେ ଗୋବିନ୍ଦର କନିଆ ଅଛେ କାଁ ହୋ? ଆଜ୍ ଏଇନା ଜଣକର କନିଆ ଦରକାର ପଡୁଛେ ତ। ନାଇଁ ଆଜ୍ଞା। ଯାର୍ ତାର୍ କନିଆ ନାଇଁ ଆଜ୍ଞା, ମୋର୍ କନିଆ, ମୋର୍ କନିଆକେ। ହଁ, ହ୍ୟାଲୋ, ହଁ, ଆଜ୍ଞା। ହଁ, ତାର୍ ନିଜରଟା ପରି ଦରକାର, ମୁଇଁ ବାଲ ଯୁଗାଡ଼ ଝାଣ୍ଟିଲେ। ହଁ, ରଖୁଛେଁ ଆଜ୍ଞା, ହଁ। ବୁଢ଼େଇ ତ ବାବୁ ଅଲଗା ଲୋକ। ତ କହବାର କଥା ନା, ମୋର୍ ନିଜର କନିଆ, କନିଆ ଦରକାର କହୁଛି। ଆଚ୍ଛା। ଟିକେ ଗମ୍ଭୀର ହେଇଯାଉଛେ ନା? ହଁ, ଆଜ୍ଞା। ଗଲା ବେଲେ କାଁ କାଣା ନେଇକରି ଯାଇଛେ ତୋର୍ କନିଆ? ମୋର୍ କନିଆ ଗଲା ବେଲେ ଆଜ୍ଞା, ନଗଦ 50,000 ଟଙ୍କା ଆଉ 4 ଭରି ସୁନା ନେଇକରି ଯାଇଥିଲା ଆଜ୍ଞା। ହଁ, ହେଟା ନେଇଛେ ଆଜ୍ଞା। ଖାଲି ହାତେ ନି ଯାଇ? ନି ଯାଇ, ମତେ ବି କହୁଥିଲା। ମତେ ଧର, ମୁଇଁ ବି ବସବି ଟିକେ ରହ। ବସି ଯା, ବସି ଯା। ପାନି ପୁନା ପିଇବା ଆଜ୍ଞା? ବହଦି ଗଲା ରେ। ଆଜ୍ଞା, ଆଜ୍ଞା। ବାବୁ କହ। ମୋର୍ ଟଙ୍କା, ସୁନା, ପଇସା କିଛି ଦରକାର ନି ଆଜ୍ଞା। ମୋର୍ କନିଆକେ ମତେ ଖୁଜିକିରି ଦଉତ ଆଜ୍ଞା। କନିଆକେ। ତତେ ଖାଲି କନିଆ ଦରକାର? ହଁ, ହେ ପଇସା ପତର ହେ ଯେ ନେଇଛେ ହେ ରଖି ପକଉ। ତାର ମାନେ ଫାଇଦା ଥି ମୁଇଁ ରହେ। କାଇଁ? ତୋର କନିଆ ମିଲିଗଲା ବୋ। ଆଏ? ଆଏ? ହଁ। କେନ୍ତା? ମୋର୍ ନେ ଅଛେ। ଆପଣଙ୍କର ନେ କେନ୍ତା ରହେଲା ଆଜ୍ଞା? କାଏଲ ଚୁରେଇକରି ନେଇଛେ। କାଁ ହେଲା ଯେ? ମୋର୍ ଟିକେ ଥିଲା ଲଟର ପଟର, କିନ୍ତୁ ଗୁଟେ ଜିନିଷ ଦୁଃଖ ଲାଗୁଛେ। କାଁ ହେଲା? କେଡ଼େ ସୁନ୍ଦର ତୁଇ କହିଥିଲୁ ଯେ ସୁନା 4 ଭରି ନେଇଥିଲା 50,000 ଟଙ୍କା। ହଁ। ହେ କନିଆ କେନେ ରଖିଛେ ଯେ ଏଛେନ୍ ତକ୍ ନିହା କହେ ମତେ। ଆପଣକେ ନିହା କହେ? ତୋର କନିଆ ତୁଇ ନେଇଯିବୁ, ମତେ ଖାଲି 4 ଭରି ସୁନା ପଇସାଟା। ହେଲା, ମୋର୍ କିଛି ଦରକାର ନାଇନ। ହେଲା? ଚલો ତେବେ, କେନିକେ ଜେଲା ଆଜ୍ଞା? ଆମର୍ ଘରକେ ଆବୋ, ଘରକେ ଆସ। ଆଚ୍ଛା। ଆର୍ ତମର୍ କନିଆକେ ଧରିକିରି ବୁଲୁଛେଁ। କିନ୍ତୁ 4 ଭରି ସୁନା ଆଉ 50,000। ହଁ, ନେଇଯିବ ଆଜ୍ଞା, ନେଇଯିବ, ନେଇଯିବ। ନେଇଯିବ। ଚଲୋ। ନେଇଯିବ। ଆସ। ଚଲୋ। ନେଇଯିବ। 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 ଆସ। ଏ ବାହାର୍ ରେ କନିଆ। ଇତାର କନିଆ। ଆ, ଆ, ଆ। କେନ୍ତା? ଏଟା କୁକୁର କେ ଛେଲ୍ ମାଡ଼ି ହେ। ନି ଆଜ୍ଞା। ଗାଏ ବଲଦ ଲେଖେନି ଡାକେ ଦାଦା। କଲେ କଲେ ଥା, ନେଇକିରି ଯିବୁ ବୋଲେ କଲେ କଲେ ଥା। ହଁ, ତୋର କନିଆ ବାଗିର ଡାକ। ଆ। କାଣା ଲାଗୋ ପୁରା ଦେଖ। ଦେଖ ଚିନ୍, ଇଟା ତୋର କନିଆ ଏ ତ? ହଁ, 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 ମୋର କନିଆ ଆଜ୍ଞା। ଆ ଜମା, ଆ। ଯା। ଆ। ଏଟା କେନେ ମୋର୍ ଘରେ କାଇଁ ମୁଇଁ ଯିବି ଗୋ? ଏଟା ତୋର ଘରଟା ନୁହେଁ? ନୁହେଁ। ତାର ହୁଲିଆ ଟିକେ ଦେଖ, ପଛେ କହବ। ହଇରେ, ତତେ ପରେ ଇ ତାର ଘରୁ ନ ଚୁରେଇକିରି ଆନିଛେ, ପରେ ନୁହେଁ କେନ୍ତା କହସି? ହେଇ, ଏଖେନ୍ କାଇଁ? ଆଚ୍ଛା, ଯଦି ବି ଇଟା ତୁମର ଘରଟା ନୁହେଁ, ମୁଇଁ ତ ତୁମର ଘରଟା। ଚୁପ୍, ଚୁପ୍, ଚୁପ୍। ମତେ ଚିହ୍ନି ନି ପାରବାର୍ ଇନ୍ଦୁ। ତୁଇ ଏନ୍ତା ନି କର୍, ନି ହେଲେ ଭିଖାରୀ ଏ କହେବା। ମୁଇଁ ତାର ଘରଟା ଆଜ୍ଞା। ହଁ, ମୁଇଁ ଯା। ଆରେ ହୁଲିଆ ଟିକେ ଦେଖ। ଆରେ ହୁଲିଆ ଥି ଆରେ ଘରଟା ଥି ହୁଲିଆ ନି ଲାଗେ। ନି ଲାଗେ। ହଁ, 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 ମୋର୍ ଛାତି କେ ଦେଖ, ମୋର୍ ଦିଲ୍ କେ ଦେଖ। ହଁ, ଲରି ଗାଡ଼ି ଚଲାବାର ଜାଗା ଅଛେ। ତୋର୍ ମା ଝିଙ୍ଗେ କଲେ କେନ୍ତା ନେବୁଟା ଫୁସଲା। ଯା। କେନ୍ତା ଯିବି ଗୋ? ରହ, ଫୁସଲେ ଦେବ, ହେ। ମୁଇଁ ଫେର୍ ଯିବି ଆଉ ନାଇଁ ଆନବି, ତୁଇ ଯା। ଏଖେନ୍ ଯିବା ଦେଖ, ଯିବା। ଯା। ହଁ, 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 ଯା, ଚଲ। ଯା। ହଁ, ଯେ, ଚଲ, ଚଲ। ନା ବେ, ଏ। କାଁ ହେଲା ଆଜ୍ଞା? ପଇସା ଆଉ 4 ଭରି ସୁନା। ଓହୋ। ଆଜ୍ଞା। ହଁ, ହଁ, ର, ଇ ଦିଆ, ଇ ଦିଆ। ତମେ ନା, ତୁଇ ଧର ଚାର। ହଁ, ମୁଇଁ ଧରିଛେଁ। ଆଜ୍ଞା, ସବୁ ତ ଧରିକିରି ଆଇଥିଲା। ହେ, ତମର୍ ଘରେ ନ ଥିବା ଆଜ୍ଞା, ଯୋଉ ଖୋଜମା। ଆଇଥିଲ ନା ଗୋ? ଚଲ, ଚଲ। ହଁ, ଆଇଥିଲି କହୁଛ। ଖୋଜମା। ହଁ, ଖୋଜମା। ଚଲ, ଆମେ ଖୋଜିଦେମୁ, ଯାଅ। ହଁ, ଖୋଜମା। ତୁଇ ଇନ ଥା, ହେଁ? ହଁ, ହଁ, ଖୋଜିକିରି ଆଉଛୁ। ହଁ, ଜଲଦି। ଆମେ ଖୋଜିକିରି ଆଉଛୁ, ହେଁ? ହଁ, ଥା। ଖୋଜି ଯାଉଛୁ, ଖୋଜି ଯାଉଛୁ। ଚଲ। ଚଲ, ଚଲ। ଗୁଲାପ ଫୁଲ ଭାବିଥିଲି, କଣ୍ଟା ହେଇ ଭେଦି ଗଲୁ। ଜାନି ଜାନି ସଜନୀ ତୁଇ କାଜେ ଧୋକା ଦେଲୁ, ବରବାଦ କରିଦେଲୁ ରେ ମତେ। ରାବଣ ସୀତାକେ ଚୁରାଲା ବୋ, ତାର ସରବଦ୍ଧ ହେଇଥିଲା ନାଭିନେ। ତମେ କିନ୍ତୁ ମୋର୍ କେନ୍ କେନେ ବଦ୍ଧ କରିଦେଲ ଯେ ଥାପ୍ ନି ପାଏବାର୍। ଦୁନିଆନେ ନାରୀ ହରଣ ନି କରବୁ, ଆଉ ଲାଞ୍ଚ ଘୁଷ ଚକ୍କରରେ ନି ପଡ଼ବୁ। ନିହେଲେ ଠନକି ମାରିଦେବା।